दुआ है मेरी रब से, तुझे आशिकों में सबसे मेरी आशिकी पसंद आए, मेरी आशिकी पसंद आए, मेरी आशिकी पसंद आए, ये दुआ है मेरी रब से। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କୁ ଟିଚର ମଣି ଆଉ ଗୋଟେ ନୂଆ ଭିଡିଓରେ ସ୍ୱାଗତ କରୁଛେ। ପ୍ରତାପପୁର ନାଟକକେ ଭଲ ପାଉଥିବା ସମସ୍ତ ଦର୍ଶକମାନଙ୍କୁ ମୋର ତରଫରୁ ତଥା ପ୍ରତାପପୁର ନାଟକ ତରଫରୁ ହାର୍ଦ୍ଦିକ ଅଭିନନ୍ଦନ ତଥା ସମସ୍ତଙ୍କୁ ଧନ୍ୟବାଦ। ଆଜି ଗଲା ରାତି ଆମର ଯାକେ ଜାଣିଥିଲେ, ଅପଡେଟ୍ ଦେଇଥିଲି ମୁଇଁ କି ଛତିଶଗଡ଼ ଜାମଗାଁରେ ଥିଲା, ତ ଫେର୍ ଥରେ ବର୍ଷା ଯୋଗୁଁ ପ୍ରୋଗ୍ରାମଟା ହେଇ ନାଇଁ ପାରଲା। ବହୁତ ଦୁଃଖର ସହିତ ଏଟା ଫିରବାକେ ପଡୁଛେ। ଆଜି ଯାଉଛୁ ଏଟା ଆମେ, ଦାଦା, କାଁ ବୋଲା? କାଲିବାଟି। କାଲିବାଟି। କାଲିବାଟିର ଧରୁଆଗୁଡ଼ି। କାଲିବାଟିର ପାଖରେ ଧରୁଆଗୁଡ଼ି। ତ ସେ ଗାଁକେ ଯାଉଛୁ, ଏଟା ବି ଛତିଶଗଡ଼ର ପ୍ରୋଗ୍ରାମ। ତ ଆପଣମାନକେ ଜାମଗାଁ କେବେ ହେବା ଫେର୍ ଥରେ ମୁଇଁ ଅପଡେଟ୍ ଦେଇଦେମି। ସେ ଟିପିଗୁଡ଼ାରେ ବି ହେନ୍ତା ହେଇଗଲା। ଆହୁରି ତମର ଜାମଗାଁରେ ବି ହେନ୍ତା ହେଇଗଲା। ଅଧା ଅଧା ହଁ ଆଜ୍ଞା, ନମସ୍କାର। ପ୍ରୋଗ୍ରାମ ଗୁଡ଼ାକ ସବୁ ରହିଯାଉଛି। କାଣା କର୍ମା? ଆମେ ଛତିଶଗଡ଼ ବାସିନ୍ଦା। କିଛି ଭାବି ନାଇଁ ହେବାର୍। ଏଇଟା ଆମେ ଅଛୁ ଦେବଭୋଗରେ। ଦେବଭୋଗରୁ ଏଇଟା ଯାଉଛୁ, ଏଇଟା ଧରୁଆଗୁଡ଼ି କି କାଁ, ହଁ, ଧରୁଆଗୁଡ଼ି। କେବର୍ ଲାଗି ଯେ ଦାଦା, କାଣା ଶୁଭା ଲାଗିଗଲା, ଶୋଇଥିଲ କେଁ? ପରେ ନାଟ ଖାଲି ଅଛି। ତ ତମେ କାଣା ଅନିଦ୍ରା ହେଇଛ ଯେ ଶୋଇ ଦଉଛ କାନ୍ତା କରି? ଆଜ୍ଞା, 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 ଆଜ୍ଞା। କେନ୍ ଗୁରୁଜୀ? ଆପଣମାନେ ଭାବୁଥିବେ କି ଖାଲି ଗାଡ଼ିରେ ଏକା ବ୍ଲଗ ବନଉଛନ୍। ଦେଖୁନ୍ ଆଜ୍ଞା, ଏଇଟା ହେଲା ଆମେ ଟ୍ରାଭେଲ କରୁଛୁ। ତ ସେଥିର୍ ଲାଗି ଟ୍ରାଭେଲ ବ୍ଲଗ ଏଇଟା ବନା ହଉଛେ। ଆଜ୍ଞା। ତ ଆପଣମାନେ ସେଟାକେ ଟିକେ ଜାଣନ୍। ତ ସେଥିର୍ ଲାଗି ମୁଇଁ ଗାଡ଼ି ନେ ରହି କରି ଏକା, ଯେହେତୁ ଆମେ ଟ୍ରାଭେଲ କରୁଛୁ, ତ ସେଥିର୍ ଲାଗି ଟ୍ରାଭେଲ ବ୍ଲଗ ଏଇଟା ଭାବି ନିଅନ୍। ଆଉ ଆମର ଯୋଉଟା ବି ଶୋଇଥିଲେ କି? ନାଇଁ, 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 ଶୋଇଲା, ରଞ୍ଜିତ, ଓ ଜୁଟିଆ। ସୁଇଚ୍ ଅଫ୍ ଥିଲା, ଏବେ ଅନ୍ ହେଇଗଲା ନାଇଁ କି? କଣ ହେଲା? ହେଁ? କଣ ହେଲା? କାଇଁ ପାଟି କରୁଛ? ନାଇଁ, ନାଇଁ, ପାଟି ନାଇଁ କରବାର ଯେ। କେନ୍ତା ସଟ୍ ଡାଉନ୍ ହେଇଥିଲା କି, ସୁଇଚ୍ ଅଫ୍ ହେଇଥିଲା କି ବୋଲଛେ? ସଟ୍ ମାଇଣ୍ଡ ଗୁଡ୍ ଆଇଡିଆ କରିବେ ନା ଯେ ସଟ୍ ଡାଉନ୍ ନାଇଁ ହେଇଥି ଯେ। ତ ଆଜି ଆମର ଦର୍ଶକ ମାନକେ କାଣା ବୋଲୁଛନ୍ କହନ୍? ସମସ୍ତ ଦର୍ଶକ ବନ୍ଧୁମାନଙ୍କୁ ମୋର ତରଫରୁ ଆପଣମାନକେ ଅନେକ ଅନେକ ଧନ୍ୟବାଦ ଆଉ ନମସ୍କାର। ଆଜି ଆସନ୍ ଆମର ସେ କେନ୍ ଗାଁ? କାଲିମାଟି ଧରୁଆଗୁଡ଼ି। କାଲିମାଟି ଧରୁଆଗୁଡ଼ି ଯେନ୍ ପ୍ରୋଗ୍ରାମ ଅଛି, ଆପଣମାନେ ବହୁତ ସଂଖ୍ୟାରେ ଯୋଗଦାନ କରନ୍। ବର୍ଷା ଗୋଟେ ଠିକ୍ ସମୟରେ ଦାଉ ସାଜି ଦଉଛେ, କାଣା କରବ, ଭାଗ୍ୟବଶତଃ ଏ ଇନ୍ଦ୍ର ରାଜାକେ ତ ଆଉ କିଛି କରି ନାଇଁ ହୁଏ, ତାଙ୍କର ତ ଏଟା ଦିନ ସମୟ ଅଛେ। ତେଣୁକରି ଭଗବାନକେ ଆଜି ପ୍ରାର୍ଥନା କରୁଛେ, ନିଶ୍ଚିତ ଭାବରେ ଆଜି ବର୍ଷା ନାଇଁ ହୁଏ, ପ୍ରୋଗ୍ରାମଟା 100% ସୁନ୍ଦର ହେବା। ଇନ୍ଦ୍ର ରାଜାକେ ଫୋନ କରମା ଆଜି। ମାନେ ବହୁତ ସଂଖ୍ୟାରେ ଯୋଗଦାନ କରି ଆସିକରି ଆମକେ ଆଶୀର୍ବାଦ କରବେ ଆଉ ବହୁତ ସାରା ପ୍ୟାର କରବେ। ଏତିକି କହିକରି ମୁଇଁ ରହିଲି। ଆଉ ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ, ଜୟ ବୀର ଚରିଆବୁଢ଼ା। ତ ବର୍ତ୍ତମାନ ଏଟା ପହଞ୍ଚି ଗଲୁ ଆମର ଯେନ୍ କି ଜାଣିଛନ୍ ଆମର ଟିଫିନ ଦୁକାନ। ତ ଟିଫିନ ଟିକେ କର୍ମା। ଆମର ସ୍ପେଶାଲ ଟିଫିନ ଦୁକାନ ଏଟା ଆମର ଦେବଭୋଗରେ। ସ୍ପେଶାଲ ଦୁକାନ, ଦେଖେଇ ଦିଅ ସେ ଦୁକାନ ବାଲା ଭାଇକେ ଟିକେ। ଦାଦା, ହାଇ ଟିକେ କରିଦିଅ ସବକେ। ଦାଦା ବହୁତ ବଢ଼ିଆ ବନାସନ୍, ଆଉ ବଡ଼ମା ବି ବହୁତ ବଢ଼ିଆ ବନାସନ୍ ଟିଫିନ, ଆର୍ ସେଥିର୍ ଲାଗି ଆମେ ସବୁବେଲେ ଇନେ ଏକା ଖାଇସୁଁ। ଆମର ଫେଭରାଇଟ୍ ଦୁକାନ। ଆମର ଫେଭରାଇଟ୍ ଦୁକାନ ଏଇଟା। ବହୁତ ସୁନ୍ଦର ଲାଗ୍ସି ତାଙ୍କର ଯେନ୍ ତରକାରୀ ଫରକାରୀ ଯେନ୍ ବନାସନ୍, ବରା ଫରା ସବୁ ବହୁତ ସୁନ୍ଦର ଲାଗ୍ସି। ତ ଆଜି ଦେଖୁନ୍ କାଣା ହଉଛେ ଦେଖୁମା। ଯଦି ଆପଣମାନଙ୍କର ଡିମାଣ୍ଡ ଥିସି କି ସବୁବେଲେ ଦାଦା କ୍ଲିପ୍ ଛାଡ଼ବ, କ୍ଲିପ୍ ଛାଡ଼ବ ବୋଲିକରି, ତ ଆଜି ଦେଖୁଁ ଯଦି ନାଟ ଯଦି ସକ୍ସେସ୍ ହେଇପାରୁଛେ, ବେଲେ ତ ମୁଇଁ ଆଜି ଆପଣମାନଙ୍କର କ୍ଲିପ୍ ନିକଲେ ବାହାର କରିଦେଇଥିମି, ଆଉ କାଲକେ କ୍ଲିପ୍ ଦେଖମା। ଆଜି ତ ଯଦି ନାଟ ଯଦି ହେଇଥିତା ବେଲେ କ୍ଲିପ୍ ମାନେ ଥିତା। ତ ଜଷ୍ଟ ଖାଲି ଆଜି ବି ଭଜନ ଗୁଟେ ଆରମ୍ଭ ହେଇଥିଲା, ତାପରେ ସମ୍ବଲପୁର ଯାଇଥିଲା, ତାପରେ ରାଜାରାଣୀ ବାହାରିଥିଲେ, ଜଷ୍ଟ ଜଟପାତ୍ରର ଏଣ୍ଟ୍ରି ଥିଲା ଆଉ ଡିଷ୍ଟର୍ବ ହେଇଗଲା ସବୁ, ତ ସେଥିର୍ଲାଗି ଆଉ ହେଇ ନାଇଁ ପାରଲା। ତ ସେଥିର୍ଲାଗି ଆମେ ବି ଦୁଃଖିତ, ସେ ଗାଁର ଲୋକ୍ ବି ଦୁଃଖିତ। ତାପରେ ମା ମାନେ ବି କହୁଥିଲେ ଆଜି କରିଦେ, ଆଜି କରିଦେ ବୋଲି, ଆଜି ତ ଯେହେତୁ କରି ନାଇଁ ହୁଏ, କାଏଁ ଯେ ଗୋଟେ ପ୍ରୋଗ୍ରାମ ଆମେ ନେଇଯାଇଛୁଁ, ତ ସେଟାକେ ତ କ୍ୟାନସଲ୍ କରି ନାଇଁ ହୁଏ। ତ ଦେଖୁଁ ଆଜି ଭଗବାନ ଧର୍ମ ଯଦି ବର୍ଷା ଯଦି ନାଇଁ ହେବା, ବେଲେ ନିଶ୍ଚିତ ଭାବରେ ଆପଣମାନକେ କ୍ଲିପ୍ ଫ୍ଲିପ୍ ସବୁ ମିଲିଯିବା, ସେଥିର୍ଲାଗି ଆପଣମାନେ ହରବର ନାଇଁ ହନ୍। ଆଉ ବହୁତ ବଢ଼ିଆ ଜିନିଷ ଅଛେ କି ପ୍ରତ୍ୟେକ ଜାଗାରେ ଗୋଟେ ଜିନିଷ ଆସୁଛେ କି ଦାଦା, ଯେନ୍ ପୁରୁଣା ଯେନ୍ ଗୀତ ମାନେ ଥିଲା ତମର ଲଭ୍ ସଙ୍ଗ୍ ମାନେ, ଯେନ୍ଟା ଫଗୁଣ ଲାଗେ ନା ଭଲ ଆଉ ତତେ ଭଲ ପାଉ, ସେଟାକେ ବହୁତ ମାତ୍ରାରେ ଡିମାଣ୍ଡ କରୁଛନ୍ ଭାଇମାନେ କି ସେଟାକେ କର, ସେଟାକେ କର, ବହୁତ ଭଲ ଲାଗୁଥିଲା। ଆଉ ମତେ ବି କହୁଛନ୍ ତମର ଭଏସ୍‌ରେ ଦାଦା ଆଉ ତମର ମ୍ୟୁଜିକ୍‌ରେ ବହୁତ ବଢ଼ିଆ ଲାଗୁଥିଲା। ସେଟାକେ ଫେର୍ ଥରେ କରବା ଲାଗି ଚେଷ୍ଟା କର୍ମା, ମାନେ ଫଗୁଟା ଲାଗେ ନା ଭଲ ଆଉ ତମର ତତେ ଭଲ ପାଉ ପାଉ ଦୋସରାରେ ଆର୍ ଥରେ କର୍ମା ସେ ସେଥିଲାଗି ଆପଣମାନେ ବ୍ୟସ୍ତ ନାଇଁ ହୁଅନ୍। ମତେ ପର୍ସନାଲ ହ୍ୱାଟ୍ସଆପ୍ରେ ବି ମୋର୍ ମେସେଜ୍ ଆସୁଛେ ବହୁତ ଭାଇମାନେ, ଯେହେତୁ ମୋର୍ ୟୁଟ୍ୟୁବ୍ରେ ମୋର୍ ନମ୍ବର ଅଛେ, ଭାଇମାନେ ମତେ ୟୁଟ୍ୟୁବ୍ରେ ନମ୍ବର ମାଗୁଛନ୍ କି ଦାଦା, ତମର ନମ୍ବର ଦିଅ, ନମ୍ବର ଦିଅ। ଭାଇ, ଡେସ୍କ୍ରିପସନ୍ ବକ୍ସରେ ମୋର୍ ନମ୍ବର ଅଛେ, ଆଉ ସ୍କ୍ରିନ୍ରେ ବି ମୋର୍ ନମ୍ବର ଶୋ କରୁଛେ, ତ କିଛି ହରବର ହବାର ନାଇଁ ଏଇଟା। ତ ଆପଣମାନେ ଯଦି ଯେକୌଣସି ଜିନିଷ ବି ମୋର୍ ସଙ୍ଗେ ସେୟାର କରବାର ଅଛି, କରିପାରବେ, ହେନ୍ତା କିଛି ନାଇଁ ସେ। ତ ଆପଣମାନେ, ହଁ, ହୁଏତ ଅବଶ୍ୟ ମୁଇଁ ସୁଇଚ୍ ସୁଇଚ୍ ଯଦି ଦେଇଥିମି ବେଲେ କଲ୍ ବ୍ୟାକ୍ ନାଇଁ ବି କରିପାରବି, କି ଯଦି ହ୍ୱାଟ୍ସଆପ୍ରେ ମେସେଜ୍ ଯଦି କରିଥିବେ ବେଲେ ମୁଇଁ ମାନେ ନାଇଁ କରିପାରବି, କିନ୍ତୁ ସିଓର କରମି ହେଲା। ଘଣ୍ଟେ 1.5 ଘଣ୍ଟା ପରେ କି ଯେତେବେଲେ ମୁଇଁ ଯଦି ଶୋଇ ଦେଇଥିବି, ନିଦ୍ ନୁଦା ଭାଗବା କି ନିଦ୍ ଯଦି ଭାଙ୍ଗବା, କାଣା ଯଦି ହେବା ବେଲେ ସିଓର ମୁଇଁ ନିଶ୍ଚିତ ଭାବରେ ମୁଇଁ ବ୍ୟାକ୍ କରବାକେ ଚେଷ୍ଟା କରମି। ଆଉ ସବକେ ଯାହା ବି କୋଶ୍ଚିନ୍ ଥିବା କି ଯାହା ବି ଜାଣା ଥିବା, ମୁଇଁ ନିଶ୍ଚିତ ଭାବରେ ତାକେ କ୍ଲିୟର କରବାର ଲାଗି ଚେଷ୍ଟା କରମି। ତ ବର୍ତ୍ତମାନ ଲାଗି ମୁଇଁ ଆଜି ଏତ୍କି ଥାଉ, କାଲକେ ଫେର୍ ଥରେ ନୂଆ ଗୋଟେ ଭିଡ଼ିଓରେ ମୁଇଁ ଆପଣମାନକେ ନୂଆ ଭିଡ଼ିଓ ଗୋଟେ ନେଇକରି ଆଇମି। ତ ସେଥିର୍ ଲାଗି ବର୍ତ୍ତମାନ ରଖୁଛେଁ, ନମସ୍କାର, ଧନ୍ୟବାଦ।